ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ଆଜ୍ ସକାଲୁ ସକାଲୁ ଆମେ ଶିବ ମନ୍ଦିର ଯିବାର୍ ଲାଗି ବାହାରି ଗଲୁନ। ଆଉ ଆଜ୍ ହଉଛେ ମହାଶିବରାତ୍ରି, ସେଥିର୍ ଲାଗି ସକାଲୁ ଇଟା ପୁରା ଉଠିକିରି ରେଡି ହେଇକିରି ବାହାରି ଗଲୁ। ଆଉ ଦେଖ, ଆମେ ତିନି ମା ବେଟି ଇଟା କିନି ଗାଡ଼ି ନୁ ଉତରିକିରି ଇଟା ଯାଉଛୁଁ ଚାଲି ଚାଲି କହ ତ। ତାର୍ ବାପା ହେଲେ ସୁଟ୍ କରୁଛନ୍ କ୍ୟାମେରା ଥି। ଆଉ ମାନେ ଏତେ ସୁନ୍ଦର ସଜା ହେଇଥିଲା ନି କହନ। ଫାଷ୍ଟ ଗଲି, ଟିକେ ଭୋଗ ଟିକେ କିନି ପକାଲି, ଫୁଲ ଫୁଲି ତ ଆନିଥିଲି, ବାକି ଟିକେ ନଡ଼ିଆ ଗୁଟେ ଘିନଲି ଆଉ ଭୋଗ ଟିକେ ଘିନଲି। ଆଉ ଦେଖ, ପାଖେ ପାଖେ ମାନେ ପୂଜା ସାମାନ ଫିର୍ ପୁରା ମଢ଼ା ହେଇଥିଲା, ଟିକେ ଟିକେ ଖେଲନାର ଥିଲା। ମୋର୍ ଛୋଟ ଛୁଆ ତ ଦେଖିକିରି ପହିଲେ ଖେଲନା ନେବି ମା କହେଲା, ବାକି ପଛେ ଟିକେ ନେମା ବେଟା, ପହିଲେ ପୂଜା କରିଦେମା, ତାନୁ ନେମା। ଦେଖ କେତେ ଲମ୍ବା ଲାଇନ୍, ମୁଇଁ ତ ଦେଖିକିରି ଇଟା ମୁଇଁ ତ ତାର୍ ବାପାକେ କହେଲି, ପୂଜା କରି ନି ପାରୁନ, ଯୋଉ ବାହାରେ ଟିକେ ପୂଜା କରିଦେମା। ଏତ୍କି ଲମ୍ବା ଲାଇନ୍ ଦେଖିକିରି ତ ମୁଇଁ ଡରିଗଲି। ଆଉ ଗଲି ଆଉ ବାହାରେ ହେଲେ ପୂଜା କରିଦେଲି, କାଏଁ ଯେ ତାର୍ ବାପାର ଜେନେରାଲ ଡ୍ୟୁଟି ଥିଲା, ତାଙ୍କେ 10 ବଜେ ଯିବାର ଅଛି, ସେଥିର୍ଲାଗି ମୁଇଁ ବାହାରେ ପୂଜା କରିଦେଲି। ଆଉ ଦେଖ, ମନ୍ଦିରଟା କେତେ ସୁନ୍ଦର। ଦେଖ, ମୁଇଁ ବାହାରେ ଏଇଟା ପୂଜା କରିଦେଲି, ମୁଇଁ ପୂଜା କଲି, ତାପନେ ବି ପୂଜା କଲେ, ଆଉ ମୋର୍ ଦୁଇଟା ଝିଅ ବି ପୂଜା କଲେ। ଟିକେ ପୂଜା କଲେ କାଏଁ ଯେ କି ମନଟା ଭଲ୍ ଲାଗ୍ସି, ଶାନ୍ତି ବି ଲାଗ୍ସି। ଆଉ ସମସ୍ତଙ୍କ ଫ୍ୟାମିଲି ଭଲସେ ରହେବାର୍ ଲାଗି ସେଟା ତ ଭଗବାନକେ ପୂଜା କରବାର୍ କଥା। ଆମର୍ ଫ୍ୟାମିଲି ତ ଆମେ ପୂଜା କଲୁଁ ଆଉ ବଢ଼ିଆ ବି ଲାଗଲା, କାଏଁ ଯେ ସକାଲୁ ସକାଲୁ ପୂଜା ଟିକେ କଲେ ବଢ଼ିଆ ଲାଗ୍ସି, ମନ୍ ଶାନ୍ତି ଲାଗ୍ସି। ଆଉ ସମସ୍ତଙ୍କର ଫ୍ୟାମିଲି ଭଲସେ ଥିବ, ଭଗବାନକେ ଏଇଟା ହିଁ ପ୍ରାର୍ଥନା ଅଛି, ସମସ୍ତେ ଭଲସେ ରହେବ। ଆମେ ତାରେ ବାହାରି ଗଲୁ ମନ୍ଦିରରୁ। ଆଉ ଏଇଟା କାଏଁ ଯେ କି ଜାଗାଟା କିନି ବଢ଼ିଆ ଲାଗୁଥିଲା ଆମକେ। ସକାଲୁ ଏଇ ମନ୍ଦିରକେ ଆସବ, ଦର୍ଶନ କରିକି। ଶିବ ମନ୍ଦିରଟା ବଢ଼ିଆ ଅଛି, ବଢ଼ିଆ କରି ସଜା ହେଇଛି, ଆଉ ଦର୍ଶନ କଲେ ବଢ଼ିଆ ଲାଗେ। Sweet dream, bye bye.